ବୋଲବୁ କଟିଆ ହବେ ଛୁକେ। Welcome my friends, good morning. ଇଟା ଆମେ ପାଁଚଛଡ଼ି ଯାଇଥିଲୁ। ଇଟା ଆମର୍ ପୁତ୍ରା ଆର୍ ମୁଇଁ। ଇଟା ଦେଖୁଥିବ, ଇଟା ଆମର୍ ଗାଁର ପୁରା ବନ ବିଭାଗ ଆଏ। ଆଉ ଇଟା ଦେଖୁଛ ସବୁ ଜବରଦସ୍ତ ରୋଡ ବନିଛେ। ଏନ୍ତା ରୋଡ ବନିଛେ ଯେ ପୁରା ଏନ୍ତା ଛାଡ଼ା ଛାଡୁଛେ, ପୁରା ଯାହିଁ ତାହିଁ ପିଟି ହେଇକିରି ଖତମ ପୁରା। ରୋଡ ଆକ୍ସିଡେଣ୍ଟ ହେଲା ନା ଆମର୍ ଗାଁ। ଆମେ ରୁକିଛୁ, ଦୁଇ କକା ପୁତ୍ରା ପୁରା ଖାଲ କୁଡ଼ି କୁଡ଼ି ରୁକିଛୁ, ପାନ୍ ବି ଦେଇଛୁ। ଇଟା ହଉଛେ ଆମର୍ ଗାଁର ଶିବ ମନ୍ଦିର, ଆଉ ଇଟା ହଉଛେ ଢାବା। ଇନ ରହେସନ୍ ସବୁ ପାପିଷ୍ଠ ନାଗରିକ ବାବା। ଇ ଯେ ଡଙ୍ଗର ଡଙ୍ଗର ନାଇଁ ହେ, ନି କହନ, जंगल में मंगल होता है, और मंगल में जो करता है, हम उसको नहीं छोड़ता है, धरता है हो। ଦେଖ, ଇଟା ଆମର ପେଟ୍ରୋଲ ବଚାବାର୍ ଲାଗି ଆମର ଗାଡ଼ି ଷ୍ଟାର୍ଟ ବନ୍ଦ କରିଦେଇଛୁ। ଇଟା ହଉଛେ ଆମର ରାମଖଣ୍ଡ ଡଙ୍ଗର। ଆଉ ଇଟା ଆମର ପୁରା ଗାଁକେ ପୁରା ପହଞ୍ଚା ପୁଞ୍ଚି ହେସୁନୁ ଇହାଦେ। ଆର୍ ଗାଁକେ ପହଞ୍ଚିମୁ ଆଉ କହୁଛୁ ତୁମକୁ କେନ୍ତା ଆମର ଗାଁ ଟିକେ ସିନ୍ ବି ଦେଖାମା, ଦେଖବ ଟିକେ। ବାବୁ, କାଁ ବୋଲଛୁ? କେନ୍ତା ଲାଗୁଛେ? ଭଲ୍ ଲାଗୁଛେ ଗୋ। ଆର୍ ଖରା କେନ୍ତା ଲାଗୁଛେ ବୋ? ଖରା କମ୍ କରୁଛେ। ଆର୍ ଇ ଦେଖୁଛ, ନୂଆ ଦୁକାନଟେ ବନୁଛେ, ଇଟା ଜଲଖିଆ ଦୁକାନ ବନବା ଝାଲମୁନ ପୁରା ଏକ ନମ୍ବର। ଭାଉଜ ବଢ଼ିଆ ବନଉଥିଲେ ହୋ, କାଁ ହେଲା ବୋଲେ ବନ୍ଦ ପୁରା କରିଦେଲେ କିନ୍ତୁ ଦୁକାନ। ଏ ଦେ, ଇଟା ହଉଛେ ଦେବାଗର ଖେତ୍, ଆର୍ ଇନ ପୁରା ବଡ଼ା ଷ୍ଟଲ୍ ଗୁଟେ ବନାମି ବୋଲୁଛେ, ଆର୍ ମତେ ଗୁଟେ ଭଡ଼ା ଦେବା ବୋଲି। ଏ ଦେ, ନୂଆ ଷ୍ଟଲ୍ଟେ ବନୁଛେ, ଇଟା ଆମର ଗାଁ। ଚାଲ୍, ଷ୍ଟାର୍ଟ ମାର୍। ବେଟା, ମୁଡ଼ବୁ ପୁରା ଉଲ୍ଟା ଘୁମ୍। ଦେଖ, ଇଟା ହଉଛେ ଆମର ଗାଁର ସ୍କୁଲ। ଇ ସ୍କୁଲ ଆମେ ଛୁଆ ବେଲୁ ପାଠ ପଢିଛୁ ସପ୍ତମ ଶ୍ରେଣୀ ତକ୍। ତାରପରେ ଆମେ ଗଲୁ। ଇଟା ହଉଛେ ଆମର ଗାଁର ଦୁକାନ ମାନେ ସବୁ। ଓ ମାଇ ଗଡ୍, ପୁରା ସ୍କୁଲ ଯେନ୍ତି ଲାଗିଛେ, ପୁରା ସ୍କୁଲର ଗେଟ୍ ଇହାଦେ ପହଞ୍ଚିବୁ ଆମେ। ଏଦେ ଗେଟ୍ ପହଞ୍ଚି ଗଲୁ। ଟିଫିନ୍ ଦୁକାନ ଥିଲା, ନାଇଁ ଖେଇଛୁ ନା ପୁରା ଟିକେ ଘିନ୍ ଘିନା ଲାଗୁଛେ। ଏଦେ ଇଟା ଆମର ଗାଁ ରାସ୍ତା ଲାଗଲା। ଏଛେନ୍ ଗାଁ ଭିତରକୁ ଯିମୁ। ଲାଗି ତ ଖେଲ୍ କରୁଥିବା ବୁଢ଼ା। ଆରୁ ମଲିକେ ମୋରାନୁ ଅଛେ, ମଲିକେ ମୋରାନୁ, ବଜା ରେ ମ୍ୟୁଜିକ୍। ମଲିକେ ମୋରାନୁ ଅଛେ, ମଲିକେ ମୋରାନୁ ଅଛେ, ଚୋର ମୋରା ଫିରି ଯାରେ। ଇଟା ହଉଛେ ଆମର ଗାଁର ପାଣି ଟ୍ୟାଙ୍କ। ଦିମାଗ ଖରାପ ପାଣି ଟ୍ୟାଙ୍କ, ଏଡ଼େ ବଡ଼ ପାଣି ଟ୍ୟାଙ୍କ ବନେଇ ଦେଇଛେ ସୁଚାଟା, ଖାଲି ପାନି ସପ୍ଲାଇ ନାଇଁ ହୁଏ ହୋ, ଗାଁ ସାରା ଲୋକ ଶୋଷେ ମରୁଛନ୍। ଯାର୍ ଘରେ ଘରେ ନଲକୁଆ ଖୋଲିଛନ୍, ସେ ବେଟା ଭଲ୍ ନାଇଁ, ଆର୍ ସରକାରୀ ନଲ୍ ତ ନାଇଁ କର, ଢେକିଆ ନଲ୍। ବୁଢ଼ା କଲବଲ ମାରଲା ବେଲକେ ନାଇଁ କହନ। ସେ ଯାହା ବି ହଉ, ଠିକ୍ ଚାଲିଛେ। ଆରୁ ଦେଖୁଛି, ଇଟା ଆମର ଗାଁର ବନ୍ଧ, ଓଏ ସେ ଡଙ୍ଗର ଦେଖୁଥିଲ, ଏ ଡଙ୍ଗର, ଇଟା ସିନ୍ ହେ। ଏଛେନ୍ ଗାଁ ଭିତରେ ପହଞ୍ଚି ଗଲୁ ଆମେ। ଇଟା ହଉଛେ ଆମର rider video, blog video. Yes! ପୁତ୍ରା ଗାଡ଼ି ଚଲଉଛନ୍, ଆର୍ ତାର୍ କକା ଦେଖୁଛ ତ, ବ୍ଲଗ୍ ଭିଡିଓ ବନଉଛନ୍। ଏଛେନ୍ ପହଞ୍ଚି ଗଲୁ ଆମର ଗାଁ ମଣ୍ଡପ ପାଖେ। ଏଟା ହଉଛେ ଜଗନ୍ନାଥ ମନ୍ଦିର। ଛେଲ୍ ପଟେ ଇନ କାଣା ହେଲା କି ହେଲା। ଛେଲ୍ ବିକୁଛନ୍, ଛେଲ୍ ବିକୁଛନ୍ ଇଆଡ଼କେ ପଛାଡ଼େ। ଇଟା ପୁରା ପହଞ୍ଚି ଗଲୁ, ଇଟା ଆମର ପଡ଼ା। ଆର୍ ଆମର ପଡ଼ା ଗାଁ ପହଞ୍ଚି ଗଲୁ ଏବେ। ଏଛିନ୍ ଉତରିମୁ ଗାଡ଼ି ନୁ। ବାବୁ ଗାଡ଼ି ଷ୍ଟାର୍ଟ ବନ୍ଦ କଲା। ଢୁକା ବା ହଁ। ଗାଡ଼ି ବନ୍ଦ କଲା, ସେ ଯାଉଛେ ନା ତାର୍ ଘରକେ। ବାଏ କହିଦେ ରେ। ବାଏ ନାଇଁ କହବା, ବାଏ ନାଇଁ କହବା ତ ଆମେ ନାଇଁ ଛାଡ଼ୁ ତାକେ। ଆଉ ଦେଖୁଛ, ପୁତୁରା ଘର ପହଞ୍ଚି ଗଲା। ଏଦେ, ଏ ଦେଖ କେନ୍ତା ବେଟା କେନ୍ତା ଗାଡ଼ି ଢୁକାବା ଦେଖ। ଓ, ଏକ ନମ୍ବର ଗାଡ଼ି ପୁରା ଘରକେ ଢୁକେଇ ଦେଲା। ଇନଷ୍ଟାଗ୍ରାମ ଆଇଡି ନ ଫଲୋ ପୁରା ଟିକେ କରିଦିଅ। ଓ, ତମର ଆଇଡି ନା କାଣା ହୋ? ମିଷ୍ଟର ସାହିଲ 143। ମିଷ୍ଟର ସାହିଲ 143 ପୁରୀ। ଦେଖୁଛ, ଏଇଟା ମୋର କଲା ଆର୍ଟ ମାନେ ଏଇଟା ସବୁ ଆରୁ। ଦେଖୁଥିବ। ମାମୁ ପୁରା ଏକ ଏକ ନମ୍ବର ଆର୍ଟିଷ୍ଟ ମାନେ ବନା, ପୁରା ଯେନେ ବି ଦେଖି ଗଲେ ସେମାନେ ନିକା। ହଁ। ହେନ୍ତା ହେନ୍ତା ପଇସା ଦେଇ ଦେସି ପୁରା। ଏ ତମର ବିହାଘର ଲେଖମୁ କେତେ ଟଙ୍କା ଦବ? ତମର ତ, ତମେ ଯେତ୍କି ବୋଲବ ହେତ୍କି ଦେଇ ତମ ଆଡ଼େ। ସତେ କେଁ? ହଁ। ବିହାଘର ଲେଖା 5000, ଗାଡ଼ି ଡେକୋରେସନ 15,000। ହଁ, ଠିକ୍ ଅଛେ। ଠିକ୍ ଅଛେ ତ? ହଁ। କେତେ ଟଙ୍କା ହେଲା ଟୋଟାଲ? 20,000। 20,000 ଟଙ୍କା ଦେବ। ହଁ। ଫେର୍ ଏକ୍ସଟ୍ରା ପିଆ ଖିଆ। ହଁ, ଠିକ୍ ଅଛେ। ସେଟା 3-4 ହଜାର। ଦେଖ ଖୋ, ଆମ କକାକେ ଦେଖ ଆଡ଼େ। ଏ!